ଜୟ ମା ସମଲେଇ। ସମକୁ ମୋର୍ ଜୁହାର। ନିକି ଦୋରା ଅଫିସିଆଲରେ ଆପଣମାନଙ୍କର ବହୁତ ବହୁତ ସ୍ୱାଗତ। ଆଉ ଭିଡିଓ ଲାଷ୍ଟ ତକ୍ ଦେଖୁନ୍। ଆଜି ନୂଆ ସ୍ପେଶିଆଲ ଭିଡିଓଟେ ଆପଣମାନଙ୍କର ଲାଗି ଅଛେ, ଖାସ୍ କରି ନୂଆଖାଇ ଲାଗି ସ୍ପେଶିଆଲ ଏ। ତ ଚାଲୁନ୍, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଏନ୍ଜୟ କରୁନ୍। ଇଟା ଆସିଛୁଁ କ୍ଷେତ୍ରାଜପୁର ରେଲୱେ ଷ୍ଟେସନ ଦେଇକରି, ଯେନ୍ଟା କି ଗୁଟେ ନୂଆ ପାର୍ଲର 6 ମାସ ହଉଛେ, ଗୁଟେ ଝିଅଟେ ଓପନିଂ କରିଛନ୍। ଆଉ ଦେଖୁନ୍, ଇଟା କୋଶଲ ଇମ୍ପେରିଆଲ ଯେନ୍ ଅଛେ, ତାର୍ ଉପରେ ଥାର୍ଡ ଫ୍ଲୋରରେ ପାର୍ଲର ଅଛେ। କୋଶଲ ଇମ୍ପେରିଆଲ ହେଇକରି ଉପରକେ ଆମେ ଗଲା, ସେନୁ ଲିଫ୍ଟ ଲାଗିଛେ। ଥାର୍ଡ ଫ୍ଲୋରକେ ଆମେ ଯିମା, ଥାର୍ଡ ଫ୍ଲୋରରେ ଅଛେ ପାର୍ଲର। ତ ଆସୁନ୍ ଦେଖମା ପାର୍ଲର ଭିତରର ନଜାରା କେନ୍ତା ଅଛେ। ତ ଇଟା ହେଲା ପାର୍ଲରର ନାଁ। ଆପଣମାନେ ସ୍କ୍ରିନସଟ୍ ନେଇଯାଉନ୍, ନମ୍ବର ନେଇଯାଉନ୍, ନମ୍ବରକେ ନୋଟ୍ କରୁନ୍। କେତେବେଲେ ବି ଆପଣ ପାର୍ଲର ଆସବାର ଦରକାର ଥିବା ବେଲେ ଏଇ ନମ୍ବରରେ କଣ୍ଟାକ୍ଟ କରିକରି ଆସବେ। ତ ଚାଲୁନ୍ ଦେଖମା ଭିତରକେ। ସିନସିୟର ଅଛନ୍ତି। ଆଗ ଭଳିଆ ନାହିଁ। ଆଗ ଟିକେ। ଏଇଟା ହଉଛନ୍ ଆମର ପାର୍ଲରର ଓନର, ଯିଏକି ସମ୍ବଲପୁରରେ। ଆମେ ଏଇଟା ଗୁଟେ ଏନ୍ତା ପାର୍ଲର ଯେନ୍ କି ଫ୍ୟାମିଲି ଯାକେ ସମସ୍ତେ ଆମେ ବସିକି କରିପାରମା। ହଜବେଣ୍ଡ ୱାଇଫ ଛୁଆମାନଙ୍କର ଠାନୁ ନେଇକି ନାଇଁ, ଏଇଟା ଗୁଟେ ଭଲ ଜିନିଷ ଲାଗଲା। ଏ ନୂଆଖାଇ, ଦଶହରା ବହୁତ ଜିନିଷ ଆସୁଛେ ଆଛେ, ବୋଲେ ଅଫର କେନ୍ତି ରଖିଛ? ହଁ, ଏଛେନ୍ ଆମର ଅଫର ଅଛେ। ଆମର ପ୍ରିମିୟମ ଫେସିଆଲ୍ସ ମାନକେ 20% ଅଫ୍ ରହେବା। ଷ୍ଟ୍ରେଟନିଂ, ସ୍ମୁଥନିଂ, କେରାଟିନ୍, ବୋଟକ୍ସ ସବୁ ଜିନିଷରେ ଏଛେନ୍ ଆମର ଅଫର ଚାଲିଛେ। ବୋଲେ ପଢ଼ାପଢ଼ି ଛାଡ଼ିକରି, ଜବ୍ ନା କରିକରି ବିଜନେସ୍ ଲାଗି କେନ୍ତା ମୁଡ୍ ଗଲା? ନାଇଁ, ମୋର୍ ଷ୍ଟାର୍ଟିଂରୁ ହିଁ ଇଣ୍ଟରେଷ୍ଟ ଥିଲା କି ମୁଇଁ ମୋର୍ ନିଜର ଷ୍ଟାର୍ଟଅପ୍ ଗୋଟେ କିଛି ଗୋଟେ ଷ୍ଟାର୍ଟ କରବାର ଥିଲା, ନିଜର। ଝିଅମାନେ ନିଜେ ନିଜେ ଇଣ୍ଡିପେଣ୍ଡେଣ୍ଟ ହେବାଟା ଭଲ। ଯାହା ହଉ, ଜାଣିକି ବହୁତ ଖୁସି ଲାଗଲା। ଆଉ ଆମର କଷ୍ଟମର ମାନଙ୍କର ଲାଗି କାଣା କହବାର୍ ଲାଗି ଯଦି ଚାହୁଁଛନ୍ ବୋଲେ ରିକ୍ୱେଷ୍ଟ କରିବି। ହଁ, ଆପଣ ଯଦି ଗୋଟେ ପ୍ରିମିୟମ ସାଲନ୍ ଏକ୍ସପିରିଏନ୍ସ ଚାହୁଁଛନ୍ ବୋଲେ ଆମର ସାଲନ୍କେ ଜରୁର ଭିଜିଟ୍ କରୁନ୍। ଆମେ ଏଛେନ୍ ସବୁ ସର୍ଭିସରେ 20% ଅଫ୍ ଦଉଛୁ ଆଉ ଫ୍ରି ଗିଫ୍ଟ ବି ଆମର ରହୁଛେ। ଆଉ ଆପଣ ଆସିକିନା ଥରେ ଭିଜିଟ୍ କରୁନ୍, ଆମର ସର୍ଭିସ ନଉନ୍, ଆପଣଙ୍କୁ ଯଦି ଭଲ ଲାଗଲା ବୋଲେ ଫିର୍ ଆଗକେ। କିଏ ଯଦି ଟ୍ରେନିଂ ନେମି ବୋଲବା କେ? ହଁ, ଆମେ ଟ୍ରେନିଂ ବି ଦଉଛୁ। ଆମର ସାଲନ୍ରେ ଆମେ ଏକାଡେମୀ ଏଇଟା, ଆମେ ସର୍ଟିଫିକେଟ୍ ବି ଦଉଛୁ, ଯାହାକେ କିଛି ନିଜର କ୍ୟାରିୟର ବନାବାର ଅଛି ଏଇ ଲାଇନରେ ବୋଲେ ଆମେ ପ୍ରୋଭାଇଡ କରୁଛୁ। ମ୍ୟାରେଜ୍ ଲାଗି ବି ମାନେ ଏଇଟା? ହଁ, ଆମେ ବ୍ରାଇଡାଲ ବୁକିଂସ୍ ବଗେରା ସବୁ। ସବୁ ହଉଛି। ବୋଲେ ଯେନ୍ ମାନେ ବି ଚାହବେ କଣ୍ଟାକ୍ଟ କରବେ, ନାଁଟା କହିଦଉନ୍ ଟିକେ। ମୋର୍ ନାଁଟା ଆୟୁଷୀ, ସାଲନ୍ ଆୟୁଷୀ ପାଣିଗ୍ରାହୀ, ମ୍ୟାନେଜ୍ ସାଲନ୍ କ୍ଷେତ୍ରାଜ। କଣ୍ଟାକ୍ଟ ନମ୍ବରଟା ମୁଇଁ ଦେଇଦେମି ସ୍କ୍ରିନରେ, ଯେନ୍ ମାନେ ଚାହବେ ଆପଣମାନେ କଣ୍ଟାକ୍ଟ କରିକରି ଆମର କ୍ଷେତ୍ରାଜପୁର ପୁରା ଡିଟେଲ୍ସ ମୁଇଁ ଦେଇଦେମି ଆପଣଙ୍କୁ ଭିଡିଓରେ, ଆଉ ଆପଣମାନେ ଦେଖିପାରବେ। ଆର୍ ଆସିକରି ଇନ ପୁରା ସମସ୍ତେ ଫ୍ୟାମିଲି ଯାକେ ଆସିକରି ସବୁ ଜିନିଷ କରିପାରବେ। ଧନ୍ୟବାଦ। ଆସମା ନା? ତ ମ୍ୟାଡ଼ାମ ସାଙ୍ଗେ କଥା ହେଲା, ଦେଖିଲେ ଫାର୍ଷ୍ଟ ଅଛେ ରିସେପସନ୍, ତାରପରେ ରିସେପସନ୍ ନୁ ଆଗକେ ଆସମା ବେଲେ ଅଛେ ଏଇଟା ଜେଣ୍ଟସ ପାର୍ଲର, ମାନେ ଇନ ଜେଣ୍ଟସ ମାନେ ଫେସିଆଲ, ହେୟାର କଟିଂ ସବୁ କରସନ୍। ତାରପରେ ଆମେ ସାଇଡ୍କେ ଯିମା ଭିତରକେ। ସାଇଡ୍ ଆଡ଼େ ରାସ୍ତା ଅଛେ, ମ୍ୟାଡ଼ାମ ଉଠିକରି ଗଲେନ। ସିଆଡ଼କେ ଯିମା, ସେନୁ ଅଛେ ଆମର୍ ଲେଡିଜ୍ ମାନଙ୍କରଟା, ମାନେ ଲେଡିଜ୍ ମାନେ ଯେନ ଫେସିଆଲ କରସନ୍, ସ୍ପା କରସନ୍। ଏଇଟା ଦେଖୁନ୍, ଫାର୍ଷ୍ଟ ଥିଲା ଏଇଟା ହେୟାର କଟିଂ ତାକର। ତାରପରେ ଆମେ ପଛେ ଦେଖମା ତାକର ମାନେ ବାଲ୍ କାଟି ସାରଲା ପରେ ତାକର ଲୁକ୍ଟା କେନ୍ତା ଅଛେ ଦେଖମା। କେତେ ରହୁଛେ ହେୟାର କଟିଂର ପ୍ରାଇସ୍? 200। ହେଇଗଲାନ କୃଷ୍ଣା? ମସରୁମ ହେଇଗଲାନ। ତ ଏଇଟା ହେଲା ହେୟାର ଷ୍ଟାଇଲର ଫାଇନାଲ ଲୁକ୍। ଦେଖୁନ୍। ତ ଦେଖୁନ୍, ଏନର୍ ଗୁଟେ ଜିନିଷ ମତେ ବହୁତ ବଢ଼ିଆ ଲାଗଲା, ଯେନ୍ଟା କି ମାନେ ହଜବେଣ୍ଡ ଗୁଟେ ଅଲଗା ଜାଗାକେ ବାଲ୍ କାଟି, ସେ ୱାଇଫ ଗୁଟେ ଅଲଗା ଜାଗାକେ ଫେସିଆଲ କରି ବାଲ୍ କାଟି, ମାନେ ପାର୍ଲର ଯିବାର୍ ଲାଗି ହେଲେ ଅଲଗା ଅଲଗା ଜାଗାକେ, ଦୁଇଟା ଜାଗାକେ ଟାଇମ୍ ଦେବାର୍କେ ପଡୁଥିଲା। ତ ଇହାଚିନି କାଣା ହଉଛେ, ପୁରା ଫ୍ୟାମିଲି ପାର୍ଲର ବୋଇଲେ ଚଲେ, ଯେନ୍ଟା କି ହଜବେଣ୍ଡ ୱାଇଫ ଗୁଟେ ଜାଗାରେ ବସିକରି ଗୁଟେ ପାର୍ଲରରେ ହିଁ ଆମେ ହେୟାର କଟିଂ ହଉ କି ଫେସିଆଲ ହଉ କରିପାରମା। କେନ୍ତା କାଟବ ଏଟା? ଷ୍ଟେପ୍? ହେନ୍ତା ନାଇଁ କର। ହେନ୍ତା ଥାଉ, ଭଲ ଲାଗୁଛି। ଠିଆ ହେଇଯାଅ। ଛାଡ଼ି ଦେ। ପୁରା ଷ୍ଟ୍ରେଟ୍ ଠିଆ, ହଁ। ତ ଇଟା ହେଲା ଆମର ଫାଇନାଲ ଲୁକ୍, ଯେନ୍ଟା କି ଷ୍ଟେପ୍ କାଟିଛନ୍। ଆଉ କେନ୍ତା ଲାଗୁଛେ ଆପଣମାନେ ଦେଖୁନ୍, କମେଣ୍ଟ ମାଧ୍ୟମରେ ଜନାବେ କେନ୍ ଜିନିଷ୍ ଆପଣଙ୍କୁ ଭଲ୍ ଲାଗଲା, ପାର୍ଲର କେନ୍ତା ଲାଗଲା ଆଉ ହେୟାର ଷ୍ଟାଇଲ୍ କେନ୍ତା ଲାଗଲା। ହେୟାର ଷ୍ଟାଇଲ୍ ପରେ ଚାଲୁନ୍ ଦେଖମା କ୍ଲିନ୍ ଅପ୍ କେନ୍ତା କରୁଛନ୍। ଇହାଚିନି ଫାର୍ଷ୍ଟ ଫେସ୍ କେ ସଫା କରିଦେଲେ ଫେସ୍ ୱାଶ୍ ରେ। ଫେସ୍ କ୍ଲିନ୍ କଲା ପରେ ଏଟା ସ୍କ୍ରବ୍ କରବ। ଫେସ୍ କ୍ଲିନ୍ କଲା ପରେ ସେକେଣ୍ଡ ଷ୍ଟେପ୍ ହେଲା ସ୍କ୍ରବ୍। ତାରପରେ? ତାରପରେ ପ୍ୟାକ୍ ଲାଗବା। ଇଏ କ୍ଲିନ୍ ଅପ୍ ରେ ଖାଲି ଏତ୍କି ହିଁ ଥିସି। ଏଟା ପ୍ରାଇସ୍ କେତେ ରହୁଛେ? ଏଟାର ପ୍ରାଇସ୍ଟା 450। 450। ଏଟା ସବୁ କାଢ଼ି ସାରିଲା ପରେ ଫେସ୍ ପ୍ୟାକ୍ ଲଗାବ, ହଁ? ଫେସ୍ ପ୍ୟାକ୍ଟା 10ରୁ 15 ମିନିଟ୍ ଲଗେଇକରି ରଖବେ ଆଉ ଗ୍ଲୋଇଂଟା କାଲି ଜଣା ପଡ଼ବା ଚେହେରାରେ। ମୋରଟା ଯେତ୍କି ଅଛେ, ତମକୁ ସକାଳ ଟିକେ ମତେ କମେଣ୍ଟ କରିଦେବେ। ଲଗଉଛ ଦେଖି, କାଣା କହେସନ୍? Face pack? ହଁ। ଏଟା କାଣା ଗୋଲ୍ଡ ଗୋଲ୍ଡ ଦିଶୁଛେ? ଗୋଲ୍ଡ ପ୍ୟାକ୍ ଏଟା। ହଁ, ହେଥିର୍ ଲାଗି ପଚରାଲି। ଆଉ ବେଶୀ ଦେଖାଲେ ଭିଡିଓ ବେଶୀ ଲମ୍ବା ହେଇଯିବା, ତ ଏତ୍କିରେ ଆମେ ଭିଡିଓକେ ଏଣ୍ଡ କର୍ମା। ଆଉ ଆପଣ କେନ୍ ଜାଗାନୁ ଦେଖୁଛନ୍, ମତେ କମେଣ୍ଟ କରିକରି ବତାବେ। ତ ଭିଡିଓ ତ ଦେଖଲେ, ଆପଣମାନେ ମତେ ନିଶ୍ଚୟ ଜଣାବେ କମେଣ୍ଟ ମାଧ୍ୟମରେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଭିଡିଓ ପୁରା ନେଚୁରାଲ ହେ, ପାର୍ଲର ଭିଡିଓ ହେ, ଏଥିରେ କିଛି ଏଡିଟିଂ, କିଛି ଫିଲ୍ଟର ନାଇନ, ଯେନ୍ଟା ନେଚୁରାଲ ହେ ହେଟା ହିଁ ଦେଖା ହଉଛେ। ତ ଆପଣମାନେ ଏନ୍ତା ଭଲ ପାଇବାର ଦଉଥାଉନ୍, ଆଉ ଆଗକେ ଆଗକେ ମୁଇଁ ନୂଆ ନୂଆ ଭିଡିଓ ମାନେ ଆପଣଙ୍କର ଲାଗି ଆନି ପାରମି, ଖାସ କରି ଆମର ଲେଡିଜ୍ ମାନଙ୍କର ଲାଗି। ତ ଲାଇକ୍, ସବସ୍କ୍ରାଇବ୍, ସେୟାର କରବାରଟା ନା ଭୁଲବେ। ଧନ୍ୟବାଦ।